ହ୍ୟାଲୋ ଗାଇସ୍, ମୁଇଁ ଆଇଛେଁ ହସ୍ପିଟାଲ। ଆଉ ମୁଇଁ ଆଜ୍ ମାମୁଁ ଘରକେ ଟିକେ ବୁଲି ଆଇଛେଁ। ଇନେ ମାମୁଁ ମାନେ ରହେସନ୍ ତାଙ୍କର୍ କ୍ୱାର୍ଟର ଥି। ତ ଚଲୋ ଗାଇସ୍, ତମକେ ଦେଖାବି ମାମୁଁ ମାନେ ଆଜ୍ କେନ୍ତା କେନ୍ତା ତାଙ୍କର୍ ବଗିଚା ଥି ଚାଷ୍ କରସନ୍ ଯେ, ତ କେନ୍ତା କେନ୍ତା ଫୁଲ୍ ଗୁରା ଅଛେ, ଏଟା ସବୁ ଦେଖାବି ହେଲା। ଚଲୋ, ବେକ୍ କର୍ମା କ୍ୟାମେରା। ତ କେନ୍ତା ଅଛ ସଭେ? ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ମୋର୍ ଭିଡିଓକେ ଲାଇକ୍, ସବସ୍କ୍ରାଇବ୍ କରବ ଜରୁର୍। ତ ଚଲୋ, ସୋ ଦେଖାମା ତମକେ କେନ୍ତା ଅଛେ ପଛଆଡ଼େ ଭିଡିଓଟା। ପୁରା ଏନ୍ତା ଅଛେ, ଦେଖୁଛ, ତାଙ୍କର୍ ରୁମ୍ ଏଇଟା। ତାଙ୍କେ ଦେଇଛନ୍ ରୁମ୍ଟେ, କେନ୍ତା ଅଛେ କମେଣ୍ଟ କରବ ହେଲା। ଆଉ କାଏଁ କାଏଁ ଫୁଲ୍ ଗୁରା ଜଗେଇଛନ୍ ତାଙ୍କର୍ ଦୁଆର୍ ଥି, ଦେଖମା, ସେଟା ଦେଖମା। ଚଲୋ। ମୁଇଁ ରୁମ୍ ନୁ ବାହାରି ଯିସି ଏନ୍ତା, ଏନ୍ତା ଇଦି ଉପର୍ ଦି ଯିବାର୍ କେ ସିଢ଼ି ଅଛେ, ତ ଏନ୍ତା ଇଦି ବାହାରିକେ ଲାଗ୍ବା। ତାପରେ ଦେଖମା ଇନେ ସୁନ୍ଦର ସୁନ୍ଦର ଫୁଲ୍ ଦେଖୁଛ, କେତେ ଅସମ୍ ହେଇଛେ ନା ଫୁଲ୍ ଗୁରା। ହଁ ମାମୁଁ, ଦେଖୁଛ ଫୁଲ୍, ଫୁଲ୍, ଫୁଲ୍। କେତେ ସୁନ୍ଦର ସୁନ୍ଦର ଫୁଲ୍। ଇଟା କାଏଁ ଗଛ୍ ଏ? କାଏଁ ଗଛ୍ ଏ ମାମୁଁ ଇଟା? ଇଟା? ଇଟା ସବୁ ଗୁଲାପ ଗଛ୍ ଗୁରା ନେ। ଗୁଲାପ ଗଛ୍ ଗୁରା ହେ। ଓହୋ। ଇଟା କାଟି କୁଟା ବନାସ କେଁ? ଚାଷ୍ କରୁଛନ୍, ଆସ ଦେଖ। ଇଟା ମାମୁଁ ମାନେ ଚାଷ୍ କରଛନ୍ ପରେ। ଓହୋ, ତାର୍ ନାଁ ଗୁନୁ ଦେଇ ଦେଇଛ। ଗୁନୁ ଦେଇ ଦେଇଛ କେଁ? କେନେ ଇନେ? ଇଟା ବିମ୍ ଗୁରା ଜଗେଇଛ। ଏଟା ପାଲଙ୍ଗ, ଏଟା ମଟର ଚନା, ଏଟା ଭାଇ ଶାଗ, ଏଟା ପିଆଜ, ଏଟା ଘରନୁ ଆନିଛେ ଝୁଙ୍ଗାଟା। ସେଟା ପାଲକ୍ ଆଏ ନେ? ହଁ, ହେଟା ଏଇ ଦେଇଛେ ଭଞ୍ଜା ହେଟା। ପାଲକ୍ ଧନିଆ କହ। ଏଟା ଗାଜର ଦେଇଛେ, ହେତି ଯେ ନିହା କରେ। କେନ୍ ଦେଇଥି? ହଁ। ଓ, ଖାଲି ଥି ଗାଜର ଦେଇଛ କହ। ହଁ। ଏଟା ମୂଲା କାନ୍ଦା। ଏଇଟା ସେରସୁଁ। ହଁ। ଓ, ଏଦି ଆଉର୍ ଚାଷ୍ କରିଛ କାଏଁ ହୋ? ଓ, ଖତୁ ଖୁତା ପୁରା, ଖତୁ ଗୁରା କେନୁ ଆନି ଆଏସ ଏଇଟା? ଓହୋ, ଏଇଟା ମର୍ଚି ବାଇଗନ୍ ଗୁରା କହ। ନେ। ମାଖନ୍ ଗୁରା ଅଛେ କହ। ଏନ୍ତା। ଏ ବୁଆ ଗୋ, ଫୁଲକୋବି। ଫୁଲଟା ହଉ ନି ହଉ, ତାର୍ ପତରଟା ତ ଜୋରଦାର ହେଇଯାଇଛେ ନେ। ହଁ, ସେନେ ଭେଡ଼ି ଫେଡ଼ି, ଟମାଟର ଫମାଟର ଗୁରା ଜଗେଇଛ କହ। ଖାଇବାର ହେର ନେ। ଠିକ୍ ଜଗେଇଛ ହୋ, ଟିକେ ଟିକେ ତ ନାଇଁ କିନି। ଇଟା ପୁଇଟା ଲଗେଇଛେଁ ଇଟା, ହଁ। ଆର୍ ସେନେ ମାଖନ୍ ଲଗେଇଛେଁ, ଗୁଟେ ମାଖନ୍‌କେ 5 ଟଙ୍କା ଲେଖା ଦେଇଛେଁ। ହେଠ? ହଁ, ଆର୍ ସେଟା 20 ଟଙ୍କା ଲେଖା। କାଣା ମଞ୍ଜିଟାକେ 5 ଟଙ୍କା ଲେଖା କି? ଓ, ଚାରା ଘିନି ଆନିଥିଲ। ଓ, ଚାରା ଦୁକାନ ଅଛେ ଯେ ହେନ? ହଁ। ଲେମ୍ବୁ ଗଛ୍ ଗୁରା କହ। ବସବାରଟା। ଏଇଟା ଫୁଲ୍ ଗଛଟେ ଥିଲା କାଏଁ? ଓ। ଠିକ୍ ଅଛେ ହନେ, ମୁନଗା ଗଛ୍ ଗୁଛା ଗୁରା। ନା ମାମୁଁ, ଏଇଟା ମୁନଗି ଏ କି ମୁନଗା ଏ? ଓହୋ। ଓହୋ। ନେ। ଫଲୁଥିଲେ ତ ବିକିକି ନଉଥିବ କି? ଖାଇବାର୍ ଲାଗିନ୍ କହ। ନେ। ଓହୋ, ଏଡ଼କି ଏଡ଼କି ଚାରା ମିଲସି କହ। ଏଟା ଲାଉ ଏ? ଇହାଦେ ଏଟା ଲାଉ, ହଁ। ଏଟା ଇଏ ଲିଚୁ ଗଛ ଏଟା। ଏଟା ଲିଚୁ ଗଛ ଗୁରା ନେ। ଏଟା ସେ ଅଗାଡ଼ି ଥିଲେ, ଏଟା ହେତି କୁକୁର ହୋଇଥିବ ନେ। ଏଟା କୁକୁର ଲାଟ୍ରିନ୍ ବାଥରୁମ୍। ଇଟା? ହଁ। ପାଏନ୍ ମାରସି। ଠିକ୍ ଅଛେ ହୋ, ଚାଷ୍ କରିକିନେ କେଲା ଫେଲା ଗୁରା। ଇଟା କାଣା ହେ? ଫୁଲ୍ ହେ କି ବନ୍ଧା ହେ ଇଟା? ଫୁଲକୋବି ହେ? ଅଧା ବନ୍ଧାକୋବି ଫୁଲକୋବି ମେସା ଅଛେ ହୋ, ଏସଲା ହେନୁ ଆନଲି ଯେ କେତେ 40-50 ଟଙ୍କା ରହିଛେ ହେଟା ଗୁଟେ। ଇଟା ଏତ୍କି 40-50 ଟଙ୍କାର ଚାରା ହେ? ହଇ ହୋ, ଗୁଟେ 10 ଟା 12 ଟା ଲେଖା ଥିସି, ସବୁଥି ଲଗାଲ ହେଇଥିଲା ଦୁଇଟା ଥି, ଏ ଅଧା ମରିଗଲା, ଅଧା। ଚାଷ୍ ତ କରୁଛ ହୋ, ଲେକିନ୍ ଚାଷୀ ଲେଖେ। ନେ, ତ ଆମେ ନିହା କରୁଁ ଏଖନ୍ ଖରା ବେଲରଟା। ହଁ। ଇଟା ଶୋ ଗଛ ଗୁରା ହେଇଗରା। ଏ ସେ ଝପରା ଝପରା ହେବା ନେ। ଇଟା ଫୁଲ୍ ଏକା ଯେ ଫୁଟବା ଲେଖେ ଲାଗୁଛେ। ହଁ, କମ୍ ବଡ଼େ ବଡ଼େ ଫୁଲ୍ ଇଟା। ଏ ଶୁଇଛେ। ଓ, ଖଟଖୁଟା ଫେର୍ ଅଛେ ତାର୍ ଲାଗେନ୍ କହ। ଏସି ଅଛି, ଦେଖୁଛ, ଏସି ତେସି ଶଲା। ଆ, ଜଲଦି ଆ। ମଜା ଏନେ। ରେ ଗୁଲାପ ଫୁଲ କେନ୍ତା ଦିଶୁଛେ। ଇଟା କାଁ ପୁଆ, କାଁ ଯେନେ ଗୁଟେ ଇଏ ହସ୍ତାଟେ ଲଗେଇଛେ, କାଲ୍ ଖୁଦରି ଦେଇଥିଲା, ଖୁଦରି। କେଁ ରେ, ହେ ଗୁଲାପ ଗଛ କେ? ଗୁଲାପ ଗଛ ଏଟା, ଇଏ ହଁ, ହାଇବ୍ରିଡ ବାଲା। ତମର ତ ପାଖେ ମିଲୁଛେ ମାମୁଁ ନେ। ଏନ୍ତା ଇ ବାଟେ ବାହାରି କୁରା ତାକର୍ ଫୁଲ୍ ବଗିଚା ମନକେ ଦେଖବାର୍ ପଡ଼ସି, ତାରନୁ ଏନ୍ତା ଯିବ, ଏନ୍ତା ଇଟା ରୋଡ ଏ। ଇଟା ହେଲା ତାଙ୍କର୍ ଅଫିସ୍, ତାଙ୍କର୍ ଗାଡ଼ି ମଟର ଛାଡ଼ବାର୍ ରୁମ୍। ଏଇଦି ଅଛେ ରାସ୍ତାଟା। ଏଖନ୍ ମୁଇଁ ହସ୍ପିଟାଲକେ ଯାଉଛେଁ, ତ ହସ୍ପିଟାଲ ଯିବାର ରାସ୍ତାକେ ଦେଖାବି। ଏନ୍ତା ବାହାରି କୁରା ଇଦିକେ ଅଛେ ରଙ୍ଗାଢିପା ରାସ୍ତା, ଇଟା ଟାଉନ ଥାନା। ତାପରେ ଯିମା ଇଦି, ଦେଖୁଛ ଗେଟ୍ ବାହାରଟା ଏନ୍ତା, ଇଟା ହସ୍ପିଟାଲ ଛକ। ହଁ। ଥିବା। ଦେଖୁଛ ତାଙ୍କର ତରା ତରା ବାଏର୍ ଥି କେନ୍ତା ଫଲିଛେ। ଇଟା ଭିତରେ, ବାର୍ ଭିତରେ ବୋରୋ ନି ଦେଖାଲି ନେ, ଆଉ ଦିନେ ଆଇଲେ ଦେଖାବି ବୋରୋ କେନ୍ତା କେନ୍ତା ଫଲିଛେ। ତ ମୁଇଁ ଯାଉଛେଁ ଇଆଡ଼େ କା ଏଖନ୍ ହସ୍ପିଟାଲ, ମୋର୍ ବଡ଼ ମାକେ ଯେନେ ଆଡମିଟ୍ କରେଇଛୁଁ ସେନେ। ଇଟା ହେଲା ହସ୍ପିଟାଲ ଛକ୍। ଦେଖି ପାରୁଥିବ, ଆଗାଡ଼େ ଅଛେ, ଛୋଟ୍ ଛୋଟ୍ ଦିଶୁଛେ। ତାର୍ ନୁକା ଏନ୍ତା ଅଛେ ରୋଡଟା। ରୋଡକେ ତ ଦେଖିଥିବ, ଜାନିଥିବ। କ୍ରସ୍ କରବି ଏଖନ୍। ତ ଗାଡ଼ି ଆଉଛେ। ଫିର୍ ଟିକେ ଜେଗ୍ ଲାଗବା। ଇଟା ହେଲା ହସ୍ପିଟାଲ ରାସ୍ତା। ଠେଲା ଗୁରା ଅଛେ, ଦେଖା ମନ ହେବା।